ଝାଡ଼ି। କରଲା ଗୁଟେ ପେସକେସନ ରେ ବୁଆ ଦେଖ, ହାତେ ଲମା ହେଇଛେ। ଚୁପଚାପ ନ, ଲୁକା ଚୁରା ନାଇଁ। ହଁ, ହଁ, ହଁ। ଏ ବୁଆ କାହିଁରୁ କେନ୍ ନିକେ? ଦି ତିନି ଚାଲ ଆର୍ ତମେ ଗୁଟେ ପରେ, ଦି ତିନି ଜଣ କହେସି। କୃଷ୍ଣ କେବେ ମରିଥିଲେ ଯେ ରୁକ୍ମିଣୀ ବିଧବା ହୋଇଥିଲେ? ବିଧବା ହେଇ କେତେ ଦିନ ବଞ୍ଚିଥିଲେ? ଇଟା 2 ନମ୍ବର ଗଲା। ଆସିଛେ। କୃଷ୍ଣ କେବେ ମରିଥିଲେ ଯେ ରୁକ୍ମିଣୀ ବିଧବା ହେଇଥିଲେ? ବିଧବା ହେଇଥିଲେ। କେତେ ଦିନ ଫେର ବଞ୍ଚିଥିଲେ ବିଧବା ହେଇକିରି? ବୁଆ ଗୋ। ଇ କୃଷ୍ଣ ବି ମରିଥିଲେ। କୃଷ୍ଣ ମରବାର ଟା ଜାନିଛ? କିଏ ଜାନିଛେ ବୁଆ? ସଖା, ଏଇଟା ହରିବଂଶର କଥା। ଏଇଟା ହରିବଂଶର କଥା। ତମକେ ବୁଝାଇ କହୁଛେ ଜ୍ଞାନୀ ପଣ୍ଡିତା। ତମକେ ବୁଝାଇ କହୁଛେ ଜ୍ଞାନୀ ପଣ୍ଡିତା। ଇଟା ହରିବଂଶର କଥା, ଇଟା ହରିବଂଶର କଥା, ଇଟା ହରିବଂଶର କଥା। ସଖା, ଆରେ ସତ୍ରାଜିତର ପୁଣି ସାମନ୍ତକ ମଣିରେ ଆର୍ ପ୍ରସନ୍ନାଜିତ ଯେ ନେଲା। ସତ୍ରାଜିତ ଯେ କି ସତ୍ୟଭାମାଙ୍କର ପିତା। ତାଙ୍କର ମଣି ଯେତେବେଲେ ପ୍ରସନ୍ନାଜିତ ନେଇଗଲା, ସେ ମଣି ନେବାଟା କାହାକେ ନିନ୍ଦା ହେଇଗଲା? କାହାକେ? ଆର୍ ସେ ମଣିର ପାଇଁ ଶ୍ରୀକୃଷ୍ଣକେ ବାବୁରେ, ଆରେ କ୍ଷଣକେ ଯେ ନିନ୍ଦା ହେଲା। ସଖା, ସେ ମଣି ଖୋଜିବାକେ କିଏ ଯାଇଛନ୍? ଆରେ ମଣି ଖୋଜି ଗଲେ ଜଗତ କର୍ତ୍ତା। ଆରେ ମଣି ଖୋଜି ଗଲେ ଜଗତ କର୍ତ୍ତା। ଇଟା ହରିବଂଶର କଥା, ଇଟା ହରିବଂଶର କଥା। ସଖା, ସେ ମଣି ଯେତେବେଲେ ପ୍ରସନ୍ନାଜିତ ଚୁରେଇ ନେଇଛେ, ଆର୍ ସେ ଘୋର ଅରଣ୍ୟକେ ପଲେଇଛେ। ହଁ, ହଁ। ସେ ପ୍ରସନ୍ନାଜିତକେ ସିଂହ ମାରିଦେଲା। ହଁ। ଆର୍ ପ୍ରସନ୍ନାଜିତକେ ମାରି ଦେଇକରି ସେ ମଣିଟା ସେ ଜାଗାରେ ପଡ଼ିଛେ। ପଡ଼ିଛେ। ତ ଯେତେବେଲେ ସେ ମଣି ସେ ଜାଗାରେ ପଡ଼ିଛେ, ହଁ, ଜାମ୍ଭେବ। ହଁ। ଯେନ୍ ଜାମ୍ଭବ ମନ୍ତ୍ରୀ ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ସଖା ହେଇଥିଲା, ସେ ଜାମ୍ଭବ ମନ୍ତ୍ରୀ। ହଁ। ତ ଦିଗ୍ବିଜୟ କରି ଯେତେବେଲେ ଆସିଛେ, ହଁ। ମର୍ତ୍ତ୍ୟ ଭୁବନକେ, ସେ ମଣିଟା ପାଇଯାଇଛେ। ପାଇଯାଇଛେ। ଧରିକରି ପଲେଇ ଯାଇଛେ ଜାମ୍ଭବ ମନ୍ତ୍ରୀ। ହଁ, ହଁ। ତ ପାତାଳପୁରକେ ପଲେଇ ଯାଇଛେ। ହଁ, ହଁ। ଯେତେବେଲେ ପାତାଳପୁରକେ ଯାଇଛ, ହଁ, ତ କୃଷ୍ଣ ଭଗବାନ ତାଙ୍କର ସୈନ୍ୟ ସାମନ୍ତ ଧରିକରି ଯେତେବେଲେ ଖୋଜି ଯାଇଛନ୍, ତ କୃଷ୍ଣ ଭଗବାନ ଦେଖିଦେଲେ ଯେ ପ୍ରସନ୍ନାଜିତ ମରି ଯାଇଛେ। ମରି ଯାଇଛେ। ଆର୍ ସାମନ୍ତକ ମଣି ଜଣେ ଧରିକରି ଇ ପାତାଳପୁରକେ ପଲେଇଛେ। ପଲେଇଛେ। ତ କୃଷ୍ଣ ଭଗବାନ ସୈନ୍ୟ ସାମନ୍ତକେ ଯୋଗେଇ ଦେଲେ, ହଁ, ଆର୍ 14 ଦିନର କଣ ଦେଲେ। 14। 14 ଦିନ। ହଁ, ହଁ, ହଁ। 14 ଦିନର ଦିନେ ଯଦି ନେଇ ଆସଲେ, ନେଇ ଆସଲେ। ଇ କୃଷ୍ଣ ମରିଗଲା ବୋଲିକରି ଜାନବ। ସଖା, ତ କୃଷ୍ଣ ଭଗବାନ କେନ୍ତା କଲେ? କେନ୍ତା କଲେ? ଆରେ ସେହି କାଳେ କୃଷ୍ଣରେ ପାତାଳପୁରକେ ଆରେ କରିଦେଲେ ରେ ଗମନ। ଆରେ ଜାମ୍ଭେବ ମନ୍ତ୍ରୀଙ୍କର ସଙ୍ଗେ ବାବୁ ଯୁଦ୍ଧ କରିଲେ ଯେ ଘୋର ରଣ। ଜାମ୍ବବ ମନ୍ତ୍ରୀଙ୍କର ସାଙ୍ଗେ ତାଙ୍କର ଘୋର ଯୁଦ୍ଧ ଚାଲିଛେ। ଚାଲିଛେ। ହେଲେ 14 ଦିନର କଣ ଦେଇଛନ୍। ହଁ। ଉଦ୍ଧବ, ଅକ୍ରୁର, ଅନାଧୃଷ୍ଟ, ଉଗ୍ରସେନ ରାଜାକେ ଯୁଗେ ଦେଇଛନ୍। ହଁ, ହଁ। ଆର୍ 14 ଦିନର କଣ ଦେଇକରି ପାତାଲପୁରକେ ସୁମିଛନ୍। ବାସ୍, ବାସ୍। ସଖା, ତ କେନ୍ତା ହେଇଛେ? ଆରେ ଘୋର ଯୁଦ୍ଧ ଲାଗିଲା ରେ କୃଷ୍ଣଙ୍କର ସଙ୍ଗର। ଘୋର ଯୁଦ୍ଧ ଲାଗିଲା ରେ କୃଷ୍ଣଙ୍କର ସଙ୍ଗର। ଏ ଚକ୍ର ଭେଦ କରିଲେ ପ୍ରଭୁ ତାହାକେ ଶହେ ଥର। ସଖା, ସୋର କରିଥା ଗୁଟେ କଥା। କାଣା ହୋ? କୃଷ୍ଣ ଗୁଟେ ଏନ୍ତା ଗୁଟେ ଯୋଦ୍ଧାକେ 100 ଥର ଚକ୍ର ମାରଲେ, ହଁ। 100 ଥର ବି ଆର୍ ନି ମାରି ପାରେ। ଦେଖ ତ ହେଟା। ଜାମ୍ବବ ମନ୍ତ୍ରୀକେ, ହଁ। 100 ଥର ପର୍ଯ୍ୟନ୍ତ ଚକ୍ର ପେଶିଥିଲେ। ହଁ। ତଥାପି ବି ଜାମ୍ବବ ମନ୍ତ୍ରୀକେ ମାରି ନି ପାରଲେ। ବାহ ଗୋ। ସଖା, ହଁ। ତ କୃଷ୍ଣ ଭଗବାନ କେନ୍ତା କଲେ? କେନ୍ତା କଲେ? ଆରେ 3 ମାସ ଅନ୍ତେ ବାବୁ, ଆରେ ଯୁଦ୍ଧ ଯେ ହୋଇଲା। ଆରେ 3 ମାସ ଅନ୍ତେ ଦେଖ ଯୁଦ୍ଧ ଯେ ହୋଇଲା। ସଖା, 3 ମାସ ଯେତେବେଲେ ଯୁଦ୍ଧ ଚାଲିଛେ, ତ ଇ ସମୟରେ କେନ୍ତା ହେଇଛେ? ଆରେ ଉଗ୍ରସେନ ଠାଟେ ବାବୁ, ଆରେ ଭୟ ଉପୁଜିଲା। ଆରେ ଉଗ୍ରସେନ ଠାଟେ ବାବୁ ରେ ଭୟ ଉପୁଜିଲା। ସଖା, ଯେତେବେଲେ 3 ମାସ କାଳ ପର୍ଯ୍ୟନ୍ତ ଯୁଦ୍ଧ ଚାଲିଛେ, 14 ଦିନର କଣ ଦେଇଛନ୍ ଉଗ୍ରସେନ, ଅନାଧୃଷ୍ଟ, ଅକ୍ରୁର ସମସ୍ତଙ୍କୁ। ବେଶ, ବେଶ। 14 ଦିନ ଯେତେବେଲେ ହେଇଗଲା, ହଁ। କୃଷ୍ଣ ମରିଗଲା ବୋଲିକରି ଯେତେବେଲେ ପଲେଇ ଗଲେ ଦ୍ୱାରିକାକେ, ହଁ, ହଁ। ତ ସେ ସମୟରେ ସର୍ବପ୍ରଥମରେ ଜଣେ ଖାଲି ବିବାହ ହେଇଥିଲେ କୃଷ୍ଣ। କିଏ? ରୁକ୍ମିଣୀକେ ଖାଲି ବିବାହ ହେଇଥିଲେ। ଖାଲି ରୁକ୍ମିଣୀକେ। ରୁକ୍ମିଣୀକେ ଯେତେବେଲେ ବିବାହ ହେଇଥିଲେ, ହଁ, ହଁ। ସଖା, ଆରେ ଜାତି ଭାଇ ଡାକି କରି ବାବୁରେ ଶୁଦ୍ଧ ଯେ ହୋଇଲେ। ଆରେ ରୁକ୍ମିଣୀ ଦେବୀ ଯେ ଦେଖ ଆର୍ ଚୁଡ଼ି ପକାଇଲେ। ପହଲା ଗୁଟେ ଦେଲେ ତିନଟା ଲେଖିକରି ଯେ ଦୁଇ ନମ୍ବରଟା ଆରମ୍ଭ କରୁଛେ। ଫେର୍ ଗୁଟେ ଦେଇଛନ୍। ଫେର୍ ଗୁଟେ ଦେଇଛନ୍ କାଣା? କାଣା? କାଣା ଗୁଟେ ଲେଖିଛନ୍। ଆଠ ଗୋଷ୍ଠ ଗାଈ ତ୍ରିପଥଗାମୀ, ସାତ ସମୁଦ୍ରରେ ପିଇଲେ ପାଣି। କହ ରେ ବୁଆ। ପ୍ରଶ୍ନକର୍ତ୍ତା, ତମର ପ୍ରଶ୍ନ ଭୁଲ ହଉଛେ କି ନି ଟିକେ କହ ତ ଟିକେ। ନବ ତରୁ ମୂଳେ କରନ୍ତି ବାସ, ଆର୍ ଦ୍ୱାଦଶ ଗୋପାଳେ ଦୁହନ୍ତି ଗୁରସ। ଏଇଟା ପ୍ରଶ୍ନ ଲେଖ। ହେଟା ଲାଷ୍ଟରଟା। ତଲିଟା। ସଖା, ନାଇଁ, ତୁମର ଚିଠା ଅନୁସାରେ କହିଦେଲ ଯାଉଛେ, ଆର୍ ଗୁଟେ ଗୁଟେ ଚିଠା ପକେଇ ଦଉଛ, ସେଟା କହୁଛୁଁ। ନାଇଁଲେ କିଛି ନାଇଁ, ସକାଳ ପୁଆ ଡଣ କରବା, ମୁଇଁ ମୋର୍ ଘରକେ ପଲାମି, ତମର ଘରେ ପଞ୍ଚକ ଗାଧବ କାଲକେ ଆଜ୍ଞା ମାନେ ସୁଖେ ରହ। ନାଇଁ କାଁ? କିନ୍ତୁ ସକାଳ ପୁଆ ଯାହା କହେମା ଜାନମା, ପଲାମା, କାଁ କହେମା। ପିଲା, ଇଟା ଗୁଟେ ଫେର୍ ହେଇଛେ ଯେ। ହଁ, କହ। ଶାଶ ଘରକେ ଜୁଏଁ ଗଲା। ଜୁଏଁ ଯୋଗୁଁ ଶାଶ ଗର୍ଭବତୀ ହେଲା, ଇ ବୁଆ ଗୋ। ଶାଶ ଘରକେ ଜୁଏଁ ଗଲା ଯେ ଶାଶ ଗର୍ଭବତୀ ହେଲା ପରେ। କାଁ କରବୁ ରେ, ହେନ୍ତା ଜୁଏଁ ମାନେ ବି ଅଛନ୍ କଲି ଯୁଗେ। ଇଟା କେନ୍ ସମିଆର କଥା, କେନ୍ ପୁରାଣେ ଅଛେ ଯେ କହେବୁ? ମୁଇଁ ଆଉଛେଁ ବାବୁ, ତୁଇ ଯାହା କରୁଛୁ କର, ଇଲେକ୍ସନ ବାଲାକୁ ଧରିକିରି। ସଖା, ରୁକ୍ମିଣୀକେ ଯେତେବେଲେ ତାକର ଚୁଡ଼ି ପକେଇ ଦେଇଛନ୍ ଆର୍ ରୁକ୍ମିଣୀକେ ବିଧବା କରି ଦେଇଛନ୍। ହଁ। ପ୍ରଦ୍ୟୁମ୍ନ କେନ୍ତା କଲେ? କେନ୍ତା କଲେ? ଇଆଡ଼େ ଯୁଦ୍ଧ ଚାଲିଛେ କୃଷ୍ଣଙ୍କର ସଙ୍ଗରେ ଜାମ୍ହେବ ମନ୍ତ୍ରୀର। ହଁ, ହଁ, ହଁ। କେହି କାହାକେ ଚିହ୍ନି ନି ପାରୁଛନ୍। ନାଇଁ ଚିହ୍ନି ପାରୁଛନ୍। ଜାମ୍ହେବ ମନ୍ତ୍ରୀ କୃଷ୍ଣ ଭଗବାନକେ ତଲେ ପକେଇ ଦେଇଛେ ଯେତେବେଲେ କୃଷ୍ଣ ଭଗବାନ ଉଠି ନି ପାରୁଛନ୍। ହଁ। କାଁଥି ଲାଗି ଉଠି ନି ପାରୁଛନ୍? କାହିଁ ଲାଗି? କୃଷ୍ଣ ମରିଗଲା ବେଲେ ବୋଲି ଯେତେବେଲେ ଚୁଡ଼ିଟା ପକେଇ ଦେଇଛେ। ହଁ। ରୁକ୍ମିଣୀ, ହଁ। କୃଷ୍ଣଙ୍କର ବଳହୀନ ହେଇଯାଇଛେ। ବଳହୀନ ହେଇଗଲା। ତେଣୁକରି ଜାମ୍ହେବ ମନ୍ତ୍ରୀକେ ନାଇଁ ମାରି ପାରୁଛନ୍। ନାଇଁ ମାରି ପାରୁଛନ୍। ସଖା, ହଁ। ତ ଇ ସମାଜରେ କେନ୍ତା ହେଇଛେ? କାଁ ହେଲା? ଆରେ 10 ଦିନ ବାଲି ପିଣ୍ଡ ଦେଲେ ରେ ପ୍ରଦ୍ୟୁମ୍ନ। ପାଞ୍ଜି ପାଲିରେ ମାନେ ଦେଖିଥିଲେ ଆଜି ଶୁରୁ କରିଛୁ। ଇଟା ସେ ଷଣ୍ଢ। ସେ ଦୁହି ଥର ଆଇଥିଲା ଆର୍ ଆମର୍ ସାଙ୍ଗେ ଦୁହି ଦିନ ଯେନ୍ ଆସିଥିଲେ। ହଁ, ଇସେ ଶୁରୁ ହେଲା। ସଖା, ତ କେନ୍ତା ହେଇଛେ? 10 ଦିନର ଦିନେ ଯେତେବେଲେ ବାଲି ପିଣ୍ଡ ଦଉଛନ୍, କିଏ ଦେଲା? ପ୍ରଦ୍ୟୁମ୍ନ ଦେଲା। ହେଲେ କୃଷ୍ଣ ଭଗବାନକେ ଜାମ୍ହେବ ମନ୍ତ୍ରୀ ତଲେ ପକେଇ ଦେଇଛେ। ସେଥିର୍ ଲାଗି ନିଜର ସ୍ୱାମୀକେ ଯଦି ରିସା ହେଇକରି ଆଜିକାଲି କଲି ଯୁଗେ ଚୁଡ଼ି ଟିକେ ଦଉଛନ୍, ଫଟ କରି କେଚି। କେଚି ଦଉଛନ୍। କିନ୍ତୁ ସ୍ୱାମୀର ଆୟୁଷ କଟି ଯାଏସି। କଟି ଯିବା ବେଲା। ବଳହୀନ ହେଇଯାଏସି। ବପୁ କଟି ଯିବା। ଯେତେବେଲେ ରୁକ୍ମିଣୀ ବିଧବା ହେଇଯାଇଛନ୍, କୃଷ୍ଣଙ୍କର ବଳହୀନ ହେଇଯାଇଛେ। ସଖା, ଆରେ ଯେତେବେଲେ ପ୍ରଦ୍ୟୁମ୍ନରେ ଦେଲେ ପିଣ୍ଡଦାନ। ସଖା, ଆର୍ ସେ ପିଣ୍ଡଦାନ ପାଇଲେ ପ୍ରଭୁ ନାରାୟଣ। ସେହି ପିଣ୍ଡଦାନ ପାଇ ପ୍ରଭୁ ନାରାୟଣ। ସଖା, ଇଟା ଭୁକେ ସୁସେ 3 ମାସ ପର୍ଯ୍ୟନ୍ତ ଯେତେବେଲେ ଯୁଦ୍ଧ ଚାଲିଛେ, କୃଷ୍ଣକେ ବି ଭୋକ୍ ଲାଗି ଯାଉଛେ ୟାରେ। ଯେତେବେଲେ ବାଲି ପିଣ୍ଡଟା ଯେତେବେଲେ ଦେଇ ଦେଇଛନ୍, ତ କୃଷ୍ଣ ଭଗବାନ କେନ୍ତା କରିଛନ୍? ଆରେ ସେ ବାଲି ପିଣ୍ଡରେ ବାବୁ କୃଷ୍ଣ ଯେ ପାଇଲେ, ଆରେ ଦୁଇ ହାତେ ସେହି ଅନ୍ନ ଶ୍ରୀକୃଷ୍ଣ ଭୁଞ୍ଜିଲେ। ଆରେ ଦୁଇ ହସ୍ତେ ସେହି ଅନ୍ନ ଶ୍ରୀକୃଷ୍ଣ ଭୁଞ୍ଜିଲେ। ସେଥିର୍ ଲାଗି ଅନ୍ନ ମୁଠେ ଦେସନ୍। ତ ଇଠାନେ ଯଦି ଦେବୁ, ସେଠାନେ ସେ ନିଶ୍ଚୟ ପାଇବା। ପାଇବା। ସଖା, ଯେତେବେଲେ ପ୍ରଦ୍ୟୁମ୍ନ ବାଲି ପିଣ୍ଡ ଦେଇ ଦେଇଛେ, କୃଷ୍ଣ ଭଗବାନ ଯେତେବେଲେ ହାରି ଯାଉଛନ୍ ଆର୍ ଅଞ୍ଜଲା ଯେତେବେଲେ ପାତିଛନ୍, ସେ ବାଲି ପିଣ୍ଡଟା ପଡି ଯାଇଛେ ତାଙ୍କର ଠାନେ। ସେ ଅନ୍ନ ଯେତେବେଲେ ପଡି ଯାଇଛେ, ସେ ଅନ୍ନକେ କୃଷ୍ଣ ଯେତେବେଲେ ଖାଇ ଦେଇଛନ୍, ଆରେ 7 ସହସ୍ର ଯେ ବଳ କୃଷ୍ଣଙ୍କର ହୋଇଲା। ଆରେ ଜାମ୍ହେବ ମନ୍ତ୍ରୀ ରେ ବାବୁ କ୍ଷଣେ ହାରିଗଲା। ଆରେ ଜାମ୍ହେବ ମନ୍ତ୍ରୀ ରେ ବାବୁ କ୍ଷଣେ ହାରିଗଲା। ସଖା, ତ ସେଥିର୍ ଲାଗି କୃଷ୍ଣ ନାଇଁ ମରି କରି ମରିଗଲା ବୋଲିକରି ରୁକ୍ମିଣୀ ଚୁଡ଼ି ପକେଇଥିଲେ। ଦେଖ ତ ହେଟା। ଇଟା ହରିବଂଶର କଥା।